ସକାଳୁ ସକାଳୁ ଉଠିଛେ, ଆଉ ଇଟା ହାଇ ଫାଡୁଛେ। ଟାଟା କରିଦେମା। ହ୍ୟାଲୋ ଗାଇସ୍, ଆମର ଭିଡିଓକେ ଲାଇକ୍ କରବ ସବେ। ମୁଇଁ ପହଲା ପହଲା ଭିଡିଓ ବନେଇଛେ ବଲ୍, କହିଦେ। ହଁ, ପହଲା ପହଲା ଭିଡିଓ ବନଉଛେଁ। ମୋର୍ ଭିଡିଓକେ ସବେ ଲାଇକ୍ କରବ ବଲ୍। ହଁ, ଲାଇକ୍ କେନ୍ତା କରିଦେ? କହିଦେ ମା। ଟାଟା କରିଦେ ସମସ୍ତଙ୍କୁ। ଇହାଦେ ବନାମା ଗୋ। ହଁ। ଚାହା ଇହାଦେ ବନାମୁ ବଲ୍। କହିଲେ ସିନା ନା। ତମେ ବାଡ଼ି ଗୁଟେ ଧରିକରି କେହିଁ ଯାଉଛ? କୁକୁରମାନେ ଅଛନ୍, ଡରସି। ଅସନା ପାଏନ୍ ଖେଲବାର୍ ଲାଗି। ସକାଳୁ ପାଏନ୍ ଖେଲବାର୍ ଲାଗି ସେ ପୁରା ବହୁତ୍ ଟେ ସେଟା ହେସି। ଇ ଆମର୍ ନିନି ସବୁବେଳେ ଏନ୍ତା ଉତ୍ପାତ ହଉଛେ ଏଇଟା। ତାର୍ ମା ଆଜକା ଇଟା ପିଠା ବନେଇଛେ, ପିଠା ବନାବେ, ପିଠା ବାଟିଛେ ଯେ, ତାର୍ ମାନେ ଏଇଟା ଏନ୍ତା ଜିନ୍ଦଗି କଟବାର୍ ପଡୁଛି। ଏ ବୁଆ ଗୋ। ନାଚି ଦେ ମା ଟିକେ। ଛୁଆ ବହୁତ ଉତ୍ପାତ ହେସି ଏନ୍ତା ଏନ୍ତା କରି କରି। ତ କେତେ ଉତ୍ପାତ ହେସି ଯେ ମରିଯିବ। ଆଜ୍ ସଣ୍ଡେ ହେ କି ନି? ନାଚି ଦେ ମା ଟିକେ। ଏ ଧର୍। କେନ୍ ହେଲା? ଧର୍, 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 ପିନ୍, ପିନ୍। ପିନ୍, ପିନ୍। ପିନ୍ ମା, ପିନ୍। କିଛି ନି କହିଲା, ଦେଖ, ରଡୁଛି ଯେ। ପିନ୍, ପିନ୍। ନିକାଲ, ନିକାଲ, ନିକାଲ। ଏ ମମି, ଏ ମମି, ଏ ପାପା ବନେଇ ଦେବି ରେ ବେଟା। ପାପା ଖାଇବ, ହେଁ? ପାପା ସାଙ୍ଗେ ପାପା ଖାଇବ ବେଟା। ଖାଉଛି ଦେଖ। ଏ ଚାହା ନି ପିଆଲୁ ଭେଲ୍। କେନ୍ତା ଖାଉଛି ଦେଖ ଏଇଟା। ନିନି, କାଁ ଖାଉଛୁ ମା? କାଣା? କାଁ ଖାଉଛୁ ରେ? ଏ ଆମ୍ ଆମ୍ କର। ଖା ବା ଖା। ଖା। ଏଇ, ଏଇ। ସକାଲ 8:10କେ ଗାଡ଼ି ଆସିକିନି କମ୍ପାନୀକେ କାମ୍ କରି ଯିବାର୍ ଲାଗି। ବୋଲେ ଆମେ ନହେଲେ କି ସବୁଦିନ ଡେଲି ଇଟା ସକାଲୁ ସକାଲୁ ଯୁଗ୍ସୁଁ। ଆଉ ବସ୍ 8:10, 8:15, 8:20କେ ଆସିକିନି ବୋଲେ ସବୁଦିନ ଯୁଗବାର୍କେ ପଡ଼୍ସି। କମ୍ପାନୀକେ ପହଞ୍ଚି ଗଲା ବେଳକେ ଏଟା ମୋର୍ ସାଙ୍ଗଟେ ଭିଡିଓ ବନଉଥିସି କିନି, ବୋଲେ ମୁଇଁ ଭିଡିଓ ବନଉଥିସି ବୋଲେ ତତେ ଦେଖାମି କାଁ ବଲସି ବୋଲେ, ହଁ ଠିକ୍ ଅଛେ, ସେଟା ଇନଷ୍ଟାଗ୍ରାମ ଭିଡିଓ ବନାସି କିନି, ବୋଲେ ଏଟା ମତେ ହଁ କିଛି ନି ଦେଖା ବୋଲା ବୋଲେ ଦେଖେଇଦେନି ତାକେ ଟିକେ। ଆଜକା ସଣ୍ଡେ ହେ କିନି ବୋଲେ ଆଜକା ଲାଗି କିଏ ନି ଆସି, କମ୍ ଲୋକ୍ ବସ୍ରେ ଆସିଥିଲେ। ଆଉ ଆଜ୍ କମ୍ପାନୀରେ କମ୍ ଲୋକ୍ ଅଛନ୍, ନାହେଲେ ଅଲଗା ଦିନେ ଭିଡିଓ ବନେଇ ନି ହୁଏ। ହେଥିର୍ ଲାଗି ଆଜକା ମୁଇଁ ଭିଡିଓ ରବିବାର୍ ଦିନେ ବୋଲିକରି ଆଜକା ମୁଇଁ ଭିଡିଓ ବନଉଛେଁ। ନାହେଲେ ଅଲଗା ଦିନେ ଭିଡିଓ ବନେଇ ନି ହୁଏ, କମ୍ପାନୀ ନ ସବେ ଗାଏଲ୍ ଦେସନ୍ ଭିଡିଓ ବନାଲେ। ଆଉ କମ୍ପାନୀ ନ ଏନ୍ତା ସୁଟିଂ କରବାର୍ ଲାଗି ବହୁତ୍ ଲେଟ୍ ଲାଗ୍ସି କିନି, ହେଥିର୍ ଲାଗି ନ ଟିକେ ବନେଇ ନି ହୁଏ ଭିଡିଓ। ଆଉ ଆଜ୍ କେହି ନି ଥନ୍ କିନି ବୋଲେ ହେଥିର୍ ଲାଗି ଇଟା ଆଜ୍ ରବିବାର୍ ବୋଲିକରି ଭିଡିଓ ଟିକେ ବନଉଛେଁ ମୁଇଁ, ନି ହେଲେ କିନି ବନେଇ ହେତା, ଗାଏଲ୍ ଦେସନ୍ ସବେ। ରବିବାର୍ ଏ କିନି ହେଥିର୍ ଲାଗି ନ। ସଣ୍ଡେ କିନି ପୁରା 5 ବଜେ ଛୁଟି ହେଇଗଲା କିନି, ବୋଲେ ଏଇଟା ଆମେ ପଲୁ ଯାଉଛୁଁ ନ କମ୍ପାନୀ ନୁ, ଛୁଟି ହେଇଗଲା କିନି। ବୋଲେ କିଏ ନି ଦିଶବାର୍ ଲାଗି ଆମେ ଏଇଟା ପାନି ନୁ ଆଗନୁ ଟିକେ ଯାଉଛୁଁ ବୋଲେ ହେଲେ ଏଇଟା କିଏ ନି ଦିଶବାର୍। ନାଇଁହେଲେ 5 ବଜେ ବହୁତ ଭିଡ଼ ହେସନ୍ କମ୍ପାନୀରେ, ଆସି ନି ହୁଏ, ବହୁତ ଟି ଭିଡ଼ ହେଇଯାଏସନ୍। ଆଜକା ବସ୍ ନି ଦିଏ ରହବାର୍ ଆଜି, ହେଥିର୍ ଲାଗି ଆମେ ଚାଲି ଚାଲି ଯିମୁ ଏଇଟା। कोई बोल रहा है, इन लोग का गोरखपुर है। नहीं, एक लड़की का थी। वो नहीं आया है। उसका आधार कार्ड कम था ना, इसलिए। गोरखपुर का। वो कहाँ रहती है? चल गई। उसको आधार कार्ड तो यहीं से ही।